ହ୍ୟାଲୋ ଏଭ୍ରିୱାନ୍, ଆଉ ଗୁଟେ ନୂଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ ଜଣାଉଛି। ଆଶା କରୁଛି କି ସବୁ ଲୋକ ଭଲରେ ଥିବେ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ତ ଥମ୍ବନେଲ୍ ଦେଖିକିନା ଜାଣି ପାରୁଥିବ ନା। ତ ବ୍ଲଗ୍ ଷ୍ଟାର୍ଟ କରବା ଆଗରୁ ମୁଇଁ କହି ଦଉଛେଁ, ସବୁ ଲୋକକେ ମୋର୍ ଆଡ଼ୁ ହ୍ୟାପି ନ୍ୟୁ ଇୟର୍। ତ ସବୁ ଲୋକ ଭଲରେ ଥିଅ, ନୂଆ ବର୍ଷରେ ନୂଆ ଜୀବନ ଷ୍ଟାର୍ଟ କର୍ମା। ତ ଦେଖେଇ ଦଉଛେଁ ଆମର୍ ଘରଟା ଇଟା। ତ ଏବେ ଘରରୁ ଏବେ ବାହାରୁଛୁଁ। ତ ଆମର୍ ପିଲାମାନେ ବି ଗଲେ ନା, ତ ଏବେ ମୁଇଁ ଯିମି। ତ ଫ୍ରେଣ୍ଡସ୍, ଚାଲ ଆମେ ବି ବାହାରି ଯିମା ନା। ତ ମୁଇଁ ସାଇକେଲରେ ଯାଉଛେଁ, ତ ଆମର୍ କ୍ୟାମେରା ବି ଧରିକିନା ଯାଉଛେଁ, ତ ସେନ ଫଟୋ ଫୁଟା ଟିକେ ଉଠାମା। ତ ଯିମା ଚାଲ, ଆର୍ ଆଗେ ତମନ୍‌କେ ଦେଖାମି କାଣା କାଣା ହଉଛି ଯେ, କେନ୍ତା କିନା ଭୋଜି କରୁଛୁଁ ଯେ। ତ ଚାଲ, ସାଇକେଲ ଗୁଟେ ଧରଲି ଆର୍ ଯାଉଛେଁ। ତ ଜଙ୍ଗଲରେ ଆମେ ଭୋଜି କରୁଛୁଁ, ତ ନର୍ସରୀ ନେ ସେନ ଅଛେ, ତ ସେନ ଭୋଜି କର୍ମା। ତ ଯିମା ଚାଲ। ଫ୍ରେଣ୍ଡସ୍, ଏବେ ଆମେ ପହଞ୍ଚି ଗଲୁ ନା ଆମର୍ ସାଙ୍ଗମାନର ପାଖେ। ତ ଦେଖି ପାରୁଥିବେ, ଏଇଟା ସବୁ ଅଛନ୍ ଆର୍ ଅଧା ଗଲେ ନା। ତ ଆମର୍ ମାମୁଁ ବି ଯାଉଛନ୍ ଆଜି। ତ ଏଇଟା ଆମର୍ ଗୁରୁମାନେ ଅଛନ୍। ତ ଯିମା ଏବେ। ହାଏ, ସବୁ ସାଙ୍ଗମାନକୁ ମୋର ହ୍ୟାପି ନ୍ୟୁ ଇୟର୍ 2025ର। ଆଜି ଆମେ ଭୋଜି କରି ଯାଉଛୁଁ ଜଙ୍ଗଲ ଆଡ଼େ। ତ ବହୁତ ମଜା ମସ୍ତି କର୍ମୁ ବୋଲିକରି ଆମର୍ ଇଚ୍ଛା ଅଛେ। ବେଶୀ ଲୋକ୍ ଯାଉଛୁଁ, ଆଗକେ ଭିଡିଓରେ ବି ଦେଖି ପାରବେ, ସବୁ କିଛି ଦେଖାମା। ତ ଫ୍ରେଣ୍ଡସ୍, ଆମେ ଯାଉଛୁଁ, 30ଟା ପୁରା ଭୋଜି କରି ଯାଉଛୁଁ। ତ ଚାଲ, ବହୁତ ମଜା ଲାଗ୍ବା ନା। ତ ଯେତେ ପିଲା ଆମର୍ ସାଙ୍ଗ ଅଛନ୍, ତ ସବୁ ଯାଉଛୁଁ। ତ ଯିମା ଚାଲ, ଆରୁ ତମକେ ଦେଖାମି। ତ ଫ୍ରେଣ୍ଡସ୍, ଆମର୍ ସାଙ୍ଗ ପିଲାମାନେ ତ ବାଇକ୍‌ରେ ବି ଆସବେ, ତ ମୁଇଁ ସାଇକେଲ ଧରିକିନା ଭାଗି ଯାଉଛେଁ ନା। ତ ଚାଲ ଯିମା। ରାସ୍ତାର ତ ନଜାରା ଦେଖନ୍, ପୁରା କୁହୁଡ଼ି ଟିକେ ଟିକେ ଢାବି ଦେଇଥିଲା ଆଜି। ତ ମୁଇଁ ଗୁଟେ ଲୋକ୍ ଯାଉଛେଁ, ଆର୍ ଆମର୍ ଅମିତ ଭାଇମାନେ ବି ଚାଲି ଯାଉଛନ୍, ଦୁଇ ଲୋକ୍, ମୁକେଶ ଭାଇ ଆର୍ ଅମିତ କିନା। ତ ଚାଲ ଯିମା ଆଗେ, ଆର୍ ତମମାନକେ ସବୁ ଲୋକକେ ମିଲେଇ ଦେବି। ସେମାନେ ତ ଆଗକେ ଯାଇକିନା ରନ୍ଧା ରନ୍ଧି ବି କରୁଥିବେ ନା। ମୋର୍ ଟିକେ ବାହାରବାଟା ଲେଟ୍ ହେଇଗଲା, ତ ସେଥିର୍ ଲାଗି। ତ ଯିମା ଆଗେ, ଚାଲ। ତ ଫ୍ରେଣ୍ଡସ୍, ମୁଇଁ ପହଞ୍ଚି ସାରିଲି ନା ନର୍ସରୀକେ। ତ ଦେଖିଥିବେ, ସିଆଡ଼େ ଆମର୍ ସାଙ୍ଗ ପିଲାମାନେ ଯାଉଛନ୍। ତ ଇଟା ହଉଛି ନର୍ସରୀର ଭିଉ। ତ ଦେଖନ୍। ତ ଭାଇ, ଚାଲ ବ୍ୟାକ୍ କ୍ୟାମେରାରେ ତମମାନକେ ଦେଖେଇ ଦଉଛେଁ ସେମନକେ। ଦେଖି ପାରୁଥିବେ ଆମର୍ ସାଙ୍ଗ ପିଲାମାନେ। ଦେଖ ଗାଇ ଇଆଡ଼େ। ତ ଇମାନେ ଯାଉଛନ୍ ଭୋଜି କରି। ତ ଆମର୍ ଟିମ୍ ଇଟା। ତ ଇମାନେ ଆର୍ ସେଟା ଛୋଟିଆ ପୁଷ୍ପା ଗୋଟେ ଯାଉଛନ୍। ଏଇ ପୁତ୍ରା, ଆମର୍ ପୁତ୍ରା ଯାଉଛେ ସେଟା। ତ ଚାଲ ଯିମା ଆଗକେ। ତ ଦେଖି ପାରୁଥିବେ ଫ୍ରେଣ୍ଡସ୍, ତ ନର୍ସରୀର ଭିଉ ଇଟା ପୁରା ଖରା ମାସ୍ ହେଲେ ପୁରା ଭଲ୍ ଭିଉ ଆସୁଛି ଫଟୋ ଉଠାବାର୍ ଲାଗି। ତ ଏବେ ପତରଟା ଝଡ଼ି ଯାଇଛେ, ତ ଆଗେ ଯିମା ଚାଲ। ତ ଇଟା ଆମର୍ ଲୋକେସନ୍‌କେ ପହଞ୍ଚି ଗଲୁ ନା ବେଲେ, ମାନେ ପହଞ୍ଚା ପହଞ୍ଚି ଗଲୁ ନା, ଆର୍ ଟିକେ ଦୂର ଅଛେ। ତ ଫ୍ରେଣ୍ଡସ୍, ଆମର୍ ଲୋକେସନ୍‌କେ ଏବେ ପହଞ୍ଚି ଗଲୁ ନା, ତ ଦେଖେଇ ଦଉଛେ ଆମର୍ ସାଙ୍ଗ ପିଲାମାନକେ। ତ ଦେଖି ପାରୁଥିବେ, ଇଟା ଏତ୍କି ଅଛନ୍ ଆର୍ ଏବେ ଆସବେ। କେଁ ବୋଇଲୁ ଆରେ? କେଁ ବୋଇଲୁ ଆର୍ ଥରେ କହିଦେ। Very very happy new year. Very very happy new year ଭାଇ। ଦେଖୁଛ, ନୂଆ କିନା ଆରମ୍ଭ ହେଇଛେ। Very very happy new year. ତ ଏବେ ଚାଲ, ଆମର୍ ରାନ୍ଧବାର୍ ଲାଗି ପୁରା ଆରମ୍ଭ ହେଇଗଲା ନା। ତ କାଟ କଟି କୁଟୁଛନ୍ ଇଆଡ଼େ। ତ ଆମର୍ ଲୋକେସନ୍ ଦେଖି ପାରୁଥିବେ। ତ ଏବେ ରନ୍ଧା ରନ୍ଧି ଟିକେ କର୍ମା। ତ ସାମାନ ପତର ଦେଖେଇ ଦଉଛେଁ ତମମାନକେ, ଚାଲ। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ, ଇଟା ସାମାନ ପତର ଅନା ହେଇଛେ। ଆରୁ ଗାଜର ଦେଖୁଛ, ସଲାଡ ବନାବାର୍ ଲାଗି। ଆର୍ ଇଟା ପିଲାମାନକେ ଚିହ୍ନିଥିଅ। ତ ଦେଖନ୍, ତ ଚାଲ, ଏବେ ଆମର୍ କାମ ଟିକେ ଆରମ୍ଭ କରସୁଁ, ଆର୍ ପରେ ମିଲମା। ତ ଫ୍ରେଣ୍ଡସ୍, ଆମର୍ ଅଭି ଭାଇ ଚୁଇଲ୍ ବନଉଛନ୍ ସେଆଡ଼େ। ତ ଚାଲିଛେ କାମ ଧନ୍ଦା ଭଲସେ, ଆରୁ ଆମରଟା ଭାତ ରନ୍ଧା ହେବା, ଡେକଚି ଅନା ହେଇଛେ। ଆର୍ ଏଇଟା ମାନେ ଖାଲି ସବୁ ଲୋକ୍ ଦେଖବାର୍ଟା ମାନେ ଦେଖୁଛନ୍। ଫ୍ରେଣ୍ଡସ୍, ଏବେ ଆମର୍ ଜୁଏ ଜୁଆ ଟିକେ ଧରିଛେ, ତ ଦେଖି ପାରୁଥିବେ, ବେଶୀ କଷ୍ଟରେ ଜୁଏ ଧରାବାକେ ପଡ଼ଲା। ତ ଚୁଇଲଟା ଟିକେ କଞ୍ଚା ଥିଲା କିନି, ଆମେ ଚୁଇଲ ବନେଇଛୁଁ, ତ ସେଥିର୍ ଲାଗି। ତ ଇଟା ମୁଇଁ ଜୁଏ ଜୁଆ ଟିକେ ମେଡ଼ଉଛେଁ, ଆର୍ ବାକିଟା ସିଆଡ଼େ ବସିଛନ୍, ଆର୍ ଅଧା ଭାଇ ମାନେ କାଠ ଆନି ଯାଇଛନ୍। ତ ଇଟା ଆମର୍ କାଠ ମାନେ ଗଦେଇ ଦେଇଛୁଁ, ଯେତେ ବାଉଁଶ୍, ଶୁଖଲା ବାଉଁଶ୍ ମାନେ। ଆରୁ ତ ଚାଲ ଆଗକେ ଆର୍ କାଣା କାଣା ହଉଛେ ଯେ ତମକେ ଗୋଟେ ଗୋଟେ କରିକିନା ଦେଖେଇ ନି ନେବି। ତ ଆମର୍ ବଏଲର୍ ବି ଆସିଯାଇଛେ, ଚିକେନ୍ ତ ଦେଖେଇ ଦଉଛେ, ଚାଲ। ସେଟା ହଉଛେ ଆମର୍ ଚିକେନ୍ ଆସିଯାଇଛେ, ତ ଇଟାକେ ଏବେ କଟାକଟି ଟିକେ କର୍ମା। ତ ଛଅ ପଟ ଆନିଛୁଁ, ତ 16 କେଜି ଅନା ହେଇଛେ। ତ ଆମର୍ ଭାଇ ମାନେ ବି ବସିଛନ୍, ତ ଚାଲ ଆଗକେ ଦେଖମା ଆର୍ କାଣା କାଣା ହଉଛେ ଯେ। ତ ଫ୍ରେଣ୍ଡସ୍, ଆମର୍ କୁକୁରା ମରାମରି ଚାଲିଛେ, ତ ଦେଖେଇ ଦଉଛେଁ, ଚାଲ। ଇଆଡ଼େ ଦେଖି ପାରୁଥିବେ, ଆମର୍ କୁକୁରା ମରା ଚାଲିଛେ। ତ ଭାଇ ମାନେ ମାରୁଛନ୍, ଆର୍ ସିଆଡ଼େ ପୋଡ଼ାପୋଡ଼ି ବି ଚାଲିଛେ। ତ ଦେଖନ୍, ଆର୍ ଇଆଡ଼େ ସବୁ ଆସିଗଲେ ନା, ଯେତେ ଛାଣି ଥିଲେ ଘରେ ଘରେ। ତ ଆମର୍ ଚଉଲ୍ ଧୁଆ ଧୁଇ ବି ଚାଲିଛେ। ତ ଇଆଡ଼େ ଚଉଲ୍ ଧୁଆ ଚାଲିଛେ। ତ ଚାଲ, ଆର୍ ଆଗେ କାଣା କାଣା ହଉଛେ ତମକେ ଦେଖାମି। ଫ୍ରେଣ୍ଡସ୍, ଦେଖି ପାରୁଥିବେ, ଏଇଟା ଏବେ ପୋଡ଼ାପୋଡ଼ି ଟିକେ ଚାଲିଛେ। ସବୁ କାର୍ଯ୍ୟକ୍ରମ ମାନେ ସବୁ ଲାଗି ଯାଇଛନ୍। ଆମର୍ ଡମ ଭାଇ ତ ପୁରା ନି କହନା, ବୋଟ୍ ସୁଟ୍ ଦେଖି ପାରୁଥିବେ, ବୋଟ୍ ସୁଟ୍ ପିନ୍ଧିକିନା ଆଇଛନ୍ ଯେ ନି କହନା। ଆର୍ ଇଆଡ଼େ ଚାଲିଛେ। ତ ଆମର ନମସ୍କାର। ହାପି ନ୍ୟୁ ଇୟର ସବକେ ମୋର୍ ତରଫରୁ। ସବୁ ଟିକେ ଖୁସି ନେ ଥିବ, ଲାଇଫ କେ ଏନ୍ଜୟ କରୁଥିବ, ହେଲା। ଆଜ୍ଞା, ଆଜ୍ଞା। ତ ଦେଖନ୍ ଫ୍ରେଣ୍ଡସ୍, ଏବେ ଆମର୍ ଚିକେନ୍ କଟା ଚାଲିଛେ, ତ ଦେଖେଇ ଦଉଛେଁ, ଚାଲ। ତ ଦେଖି ପାରୁଥିବେ, ଆମର୍ କମଲା ଅଜା ଇଟା ଚିକେନ୍ କାଟୁଛନ୍। ଆର୍ ଇଆଡ଼େ ସଲାଡ୍ କଟାକଟି ଚାଲିଛେ, ଆମର୍ ସୁମନ ଗୁରୁ କାଟୁଛନ୍। ତ ସଲାଡ୍ ଲାଗି ପିଆଜ୍ କଟା ଚାଲିଛେ, ଆରୁ ମୂଲା, ଆରୁ ଗାଜର। ତ ଆମର୍ ଲାଗି କାକେର୍ ନାଇଁ ମିଲି ପାରଲା, ଡଗରେ ଯାଇଥିଲେ। ତ ଫ୍ରେଣ୍ଡସ୍, ଆମର୍ ମାଂସ କଟା ଚାଲିଛେ, ତ ଦେଖି ପାରୁଥିବେ, ଆମର୍ ତିନ୍ ଲୋକ୍ କାଟୁଛନ୍, ଆର୍ ଭଞ୍ଜା ଗୁଟେ ଆସିଲା, କାଟି ଲାଗୁଛନ୍। ତ ଦେଖନ୍। ତ ଫ୍ରେଣ୍ଡସ୍, ଆମେ ପନିକି ନାଇଁ ଆନି ପାରି, ତ ଦେଖି ପାରୁଥିବେ, ଆମେ ଚକୁନେ କାମ ଚଲେଇ ଦଉଛୁଁ, ଟଙ୍ଗିଆରେ କାମ ଚଲେଇ ଦଉଛୁଁ। ଗୁଟେ ଆନନୁ ଘଗରା, ତ ସେନ କାଟୁଛୁଁ। ପାସରି ଗନୁ ଆମେ, ଆଗଲି ଆଗଲି ଭାଗି ଆସଲେ ତ ଜାନି ନାଇଁ ହେଲା, ସାଙ୍ଗେ ବାହାରି ଥିଲେ ଜାନି ଯାଇଥିତା ନା। ତ ଫ୍ରେଣ୍ଡସ୍, ଏବେ ଆମର୍ ମାଂସ କଟା ସରିଗଲାକେ, ଏବେ ମାଂସ ରନ୍ଧା ଚାଲିଛେ, ତ ଦେଖେଇ ଦଉଛେଁ, ଚାଲ ତମକେ। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ, ଆମର୍ ମସଲା ବି ରେଡି ହେଇଗଲା ନା। ଆର୍ ଇଆଡ଼େ ଆମର୍ ମୁକେଶ ଭାଇ, ଆମର୍ ମୁଢ଼ି ମାଂସ ବନା ଚାଲିଛେ, ଆର୍ ସେନ ଖଟା ବସିଛେ। ମାମୁଁ, ମାଂସ ଟିକେ ଦେଖେଇ ଦିଅ ତ। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ, ଆମର ମାଂସ ଗୁଟେ ଟୁକୁନା ଏ। ହଁ, ଦେଖି ପାରୁଥିବେ, ଆମର ଗୁରୁ କେନ୍ତା କହୁଛନ୍। ସେନେ ଗୁଟେ ଆମର ଅଭି ଭାଇ ବସିଛନ୍, ଆର୍ ଆମର ଗୁରୁ, ଏ ଗୁରୁ, ଓଇ, ମାଂସ ରାନ୍ଧୁ, ଭଲସେ ଟିକେ ରାନ୍ଧ, ଆରାମ ସେ ଖାଇମା ଯିମା। ତ ଫ୍ରେଣ୍ଡସ୍, ଏବେ ଆମର ମାଂସ ପଡ଼ିଛେ, ତ ଦେଖି ପାରୁଥିବେ, ଘଣ୍ଟା ଘଣ୍ଟି ଟିକେ ଚାଲିଛେ। ତ ମସଲା ହେଇଗଲାକେ ଏବେ ମାଂସ ଝମ୍ପା ହେଇଛେ। ଆର୍ ଇଆଡ଼େ ଆମର୍ ଆର୍ ଅଧା କାର୍ଯ୍ୟକ୍ରମ ଚାଲିଛେ। ତ ସବୁ ଫୁଲ୍ ଏନ୍ଜୟ ଚାଲିଛେ। ତ ତମକେ ଖାନା ଖାଇଲା ବେଲେ ତମକେ ଦେଖେଇଦେମି। ଫ୍ରେଣ୍ଡସ୍, ରାନ୍ଧି ରାନ୍ଧି ଏଖ୍ କାନ୍ ପୁରା ଲାଲ୍ ହେଇଗଲା ନା, ତ ଦେଖି ପାରୁଥିବେ, ଏଖ୍ ମାନେ ଲାଲ୍ ଲାଲ୍ ହେଇଯାଇଛେ। ତ ଯେ ଲଖେ ରହି ରହି ଭାତ ରାନ୍ଧନି, ତାପରେ ମାଂସ କାଟିକିନା ଏବେ ଆର୍ ଶାଗ୍ ଡାଲ୍ ଟିକେ ରନ୍ଧା ଚାଲିଛେ, ତ ସେଥିର୍ ଲାଗି କାଣା କର୍ମା। ଆର୍ ଆମର୍ ଭାଇ ମନ ତ ଟିକେ ନାଇଁ ଜାନନ୍ କିନି ରାନ୍ଧବାଟା, ତ ସେନର୍ ଲାଗି ଆର୍ ଆମର୍ ମୁକେଶ ଭାଇ ଆର୍ ମୋର୍ ଲାଗି ଦୁଇଟା ବନା ଚାଲିଛେ। ଆର୍ ଇଟା ଆମର୍ ଗୁରୁ ବନଉଛନ୍। ତ ଚାଲ, ଖାନା ଖାଇଲା ବେଲକେ ତମକେ ମିଲମା। ଫ୍ରେଣ୍ଡସ୍, ଦେଖି ପାରୁଥିବେ, ମାଂସ ଘଣ୍ଟା ତ ଚାଲିଛେ, ଆଉ ସବୁ ଲୋକ୍ ଖାଲି ଡୁକ୍ ଡୁକ୍ ଦେଖୁଛନ୍ ନା। ନୂଆ ବର୍ଷର ଅଭିନନ୍ଦନ କରୁଛେ ମୁଇଁ ସବକେ, ଜୁହାର କରୁଛେ। ଆମର ଭଞ୍ଜା ଚ୍ୟାନେଲକେ ଟିକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଗ୍ୟାରେଣ୍ଟି କରବେ। ଆର୍ ବ୍ଲଗ୍ କେନ୍ତା ଲାଗଲା, କମେଣ୍ଟ କରିକିନା ଜଣାବ। ଜଣାବେ। ଆମର୍ ମାଂସ ହେଇଗଲା ନା, ତ ଏବେ ଆମେ ଖାନା ପିନା କରୁଛୁ ନା, ତ ଦେଖେଇ ଦଉଛେଁ, ଚାଲ। ତ ଭାତ ରାନ୍ଧି ରାନ୍ଧି ଆମର୍ ମୁହଁ କାନ୍ ଦେଖି ପାରୁଥିବେ, କେନ୍ତା ସେମଡ଼ା ସେମଡ଼ା ହେଇଗଲା ନା, ତ ଜୁଏନେ ବେଶୀ ଇଟା ହେଇଗନୁ। ତ ଦେଖେଇ ଦଉଛେଁ, ଚାଲ ତମକେ ବ୍ୟାକ୍ କ୍ୟାମେରାରେ। ଦେଖି ପାରୁଥିବେ ଆମର ମାଂସ। ତ ଇଆଡ଼େ ଆମର ଭାଇ ମାନେ ବସିଛନ୍, ତ ତ ଇଟା ଦେଖି ପାରୁଥିବେ, ଆମର୍ ଡମ ଭାଇ, ଆମର୍ କମଲା ଭାଇ, ଆମର୍ ବିଭୂତି ଭାଇ, ଆମର୍ ଅଭି ଭାଇ, ଆର୍ ଇଆଡ଼େ ଦେଖନ୍, ଆମର୍ ମୁକେଶ ଭାଇ ଭାତ ବାହାଟୁଛନ୍। ତ ଫ୍ରେଣ୍ଡସ୍, ତ ଦେଖନ୍, ଆର୍ ଇଆଡ଼େ ଅଧା ଅଛନ୍ ଖାନା ପିନା ଲାଗି ପୁରା ଖ ଖ ବୋଲା ବୋଲି ହେଉଛନ୍। ତ ଚାଲ, ତ ଆମର ଅଭିଷେକ ଭାଇ କ୍ୟାମେରା ଟିକେ ଧରବେ ଆର୍ ଦେଖାବେ। ତ ଫ୍ରେଣ୍ଡସ୍, ଏବେ ଆମେ ମାଂସ କୁଲଉଛୁଁ, ତ ଆମର ସବୁ ଭାଇ ମାନକେ ଦେମା ଆରୁ ଏଇଟା କର୍ମା। ତ ଚାଲ ଦେମା। ତ ଦେଖନ୍ ଭିଡିଓଟା କ୍ଲିପ୍। ଭାଇ ଆର୍ ଅଭିଷେକ ଭାଇ, ଆର୍ ଇଟା ଆମର୍ କାନା ଭାଇ, ଆର୍ ଇଟା ଆମର୍ ନକୁଲ ଭାଇ। ତ ସବୁ ଲୋକକେ ଚିହ୍ନା ପରିଚୟ କରିଦଉଛେ, ଆମର୍ ସଖୀତନ ମାମୁଁ, ମୁକେଶ ଭାଇ, ଆମର୍ ଡମ ଭାଇ, ଆରୁ ଇଟା ଆମର୍ ଭଞ୍ଜା, ଇଟା ଆମର୍ ମାମୁଁ, ଆର୍ ଇଟା ଆମର୍ କମଲାକାନ୍ତ ଅଜା, ଆରୁ ଇଟା ଆମର୍ ବିଭୂତି ଅଜା, ଆର୍ ଇଆଡ଼େ ଅଛନ୍ ଆମର୍ ଅଭି ଭାଇ କେ ତ ସବୁ ଭିଡିଓରେ ଚିହ୍ନି ପାରିଥିବ ନା। ଆର୍ ଇଟା ଆମର୍ ରୁଦ୍ର ଭାଇ, ଆର୍ ଇ ବାଟେ ମୋର୍ ଭଞ୍ଜା ଗୁଟେ ଅଛେ, ଆର୍ ଇଆଡ଼େ ମୋର୍ ଭାଇ ଗୁଟେ ଅଛେ, ଆର୍ ଇଆଡ଼େ ମୋର୍ ଭାଇ, ଇଟା ବି ମୋର୍ ଭାଇ, ଆର୍ ସେଟା ଗୁଟେ ମୋର୍ ଭଞ୍ଜା, ଆର୍ ଇଆଡ଼େ ମୋର୍ ସଙ୍ଗାତ ଗୁଟେ ଅଛେ, ଆରୁ ଇଟା ଆମର୍ ଭଞ୍ଜା। ଫ୍ରେଣ୍ଡସ୍, ଏନ୍ତା ଆମର୍ ଆଗାମୀ ଦିନରେ ଆର୍ ଭୋଜି ବି ଚାଲବା, ତ ଆମର୍ ଭାଇମାନେ ସବୁ ସାଙ୍ଗେ ନେ ଥିମୁ ବେଲେ, ତ ଇଟା ଆମର୍ ଛୋଟିଆ କମିଟି ଗୁଟେ, ଆମର୍ ଯେନ୍ତା ସରସ୍ୱତୀ ପୂଜା କମିଟି ଆର୍ ଗଣେଶ ପୂଜା କମିଟି, ଇଟା ଆମର୍ ଯେତେ ସାଙ୍ଗ ପିଲାମାନେ ଇଟା ସବୁ ପୂଜା କରସୁଁ, ସେ ପିଲାମାନେ ଇଟା, ତ ସବୁ ଲୋକ୍ କିନା ଇଟା ଗୁଟେ ଭୋଜି କରିଛୁଁ। ତ ଇଟା ଆମର୍ ଗୁଟେ ମିଲନ ଏ। ତ ଦେଖି ପାରୁଥିବେ ସବୁ ଇଟା ବହୁତ ଖୁସିରେ ଅଛୁଁ ଆର୍ ଖାନା ପିନା ଚାଲିଛେ। ତ ଭାଇମାନେ, ଇଟା ମୋର୍ ମୁକେଶ ଭାଇ, ତ ମୁକେଶ ଭାଇ କେ ବି ପୁରା ଫୁଲ୍ ଚିହ୍ନି ପାରିଥିବ। ତ ସେ ଏବେ ମାଂସ ବୁଲେବି ବୋଲୁଛେ ଆର୍ କହୁଛେ, ମୋର୍ କର୍ତ୍ତବ୍ୟ କେ ସେ ନି ଯାଉଛେ। ଆର୍ ମୋର୍ ଅମିତ ଭାଇ ଇଟା ପୁରା ତୁମ କରିକିନା ଅଛେ। ନେ ଅମିତ ଭାଇ, କାଣା କହେବ କେଁ? ହଁ। ହାପି ନ୍ୟୁ ଇୟର ଭାଇ ବୋଲେ। ହଁ, ତ ଆମର୍ ଅମିତ ଭାଇ ବି କହିଦେଲା ହାପି ନ୍ୟୁ ଇୟର। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ ସବୁ ଖାନା ପିନା ଚାଲିଛେ। ତ ଫୁଲ୍ ଏନ୍ଜୟ ଚାଲିଛେ ଆର୍ ଏଇ ବାଟେ ବକ୍ସ ବି ବାଜୁଛେ, ତ ପୁରା ଫୁଲ୍ ଏନ୍ଜୟ ଚାଲିଛେ ନା, ଫୁଲ୍ ନାଚୁଛୁ ନା। ତ କାଣା କର୍ମା, ଖାନା ପିନା ଏବେ ଚାଲିଛେ। ତ ଚାଲ, ଆର୍ ଆଗାମୀ ଆଗକେ ଆର୍ ଏନ୍ତା ଭୋଜି ବି କର୍ମା ଭାବୁଛୁ ଆମେ, ଆମର୍ କମିଟି ପିଲାମାନେ। ତ ଆମର୍ ଯୁବ ସଂଗଠନ ପିଲାମାନେ ଇଟା ସବୁ, ଯେତେ ଆମେ ଯୁବକମାନେ ବେଲେ ଠେଙ୍ଗୁଆ ଠେଙ୍ଗୁଆ ପିଲାମାନେ ଇଟା ଭୋଜି କରୁଛୁଁ। ଆର୍ ଗୋଟେ ଖଣେ ବିହା ହେଇଯାଇଛନ୍, ଆମର୍ ଦୁଇଟା ଲୋକ୍ ବିହା ହେଇଯାଇଛନ୍, ଦୁଇ ତିନିଟା ଲୋକ୍। ତ ସେମାନେ ଇଟା ତ ଦେଖେଇ ଦଉଛେଁ, ଚାଲ, ଫୁଲ୍ ଏନ୍ଜୟ ଚାଲିଛେ। ଫ୍ରେଣ୍ଡସ୍, ସେ ଆଡ଼େ ଖାନା ପିନା କରିକିନା ବସି ଦେଇଛନ୍, ତ ଡବଲ ରାଉଣ୍ଡ ଇଟା ଚାଲଲା। ତ ମୁଇଁ ଆରୁ ଆମର୍ ମାମୁଁ ଆରୁ ଆମର୍ ଭଞ୍ଜା ଗୋଟେ ଅଛୁଁ, ସେ ଭଞ୍ଜା ଆରୁ ସେ ମାମୁଁ ଆର୍ ମୁଇଁ କିନା ଅଛୁଁ। ତ ଇଟା ତିନ୍ ଲୋକ୍ ଏବେ ଖାନା ପିନା ଦି ସାରଲେ ଇଟା ଖାଇମା। ତ ଚାଲ ଦେଖନ୍, ବ୍ଲଗ କେନ୍ତା ଲାଗୁଛେ ଯେ କମେଣ୍ଟ କରିକିନା ଜଣାବ। ତ ପୁରା ଫୁଲ୍ ଏନ୍ଜୟ ଚାଲିଛେ। ହଁ। ତ ଫ୍ରେଣ୍ଡସ୍, ଏବେ ଆମର୍ ଖାନା ପିନା ଚାଲିଛେ। ତ ଦେଖି ପାରୁଥିବେ ଆମର୍ ମୁକେଶ ଭାଇ ଆରୁ ଆମର୍ କମଲା ଅଜା କିନା ବୁଲଉଛନ୍। ତ ଆମର୍ ଖାନା ପିନା ଲାଗିଗଲା ନା? ହଁ ଆଜ୍ଞା, ନାଇଁ ଆଜ୍ଞା, ମୁଇଁ ସଲାଡ ନାଇଁ ଖାଏ, ଦହି ନାଇଁ ଖାଏ। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ ପୁରା ଦହି ଡଲା ହଉଛେ। ତ ସଲାଡଟା ମୋକେ ପସନ୍ଦ ନାଇଁ ନା। ଇଆଡ଼େ ଦେଖି ପାରୁଥିବେ ଆମର୍ ଭାଇ ମାନେ ଖାଉଛନ୍। ଇଟା ମୁଇଁ ସଲାଡ ବୁଲଉଛେ। ଆଜ୍ଞା। ତ ନାଇଁ ଆଜ୍ଞା, ମୁଇଁ ନାଇଁ ଖାଏ। ଆମର୍ ଭୋଜି କେନ୍ତା ଲାଗଲା? ବହୁତ ବେଷ୍ଟ ଲାଗଲା, ଯେନ୍ତା କି 5 ଷ୍ଟାର ରେଟିଂ ଦବାର ଅଛେ। ଆର୍ ଭଞ୍ଜା ଚ୍ୟାନେଲ କେ ଯେନ୍ତା ବି ସବସ୍କ୍ରାଇବ କରବାର ଅଛେ ଭାଇ ମାନେ, ଦୟା କରି ଟିକେ ସବସ୍କ୍ରାଇବ ହେଲା। ଆଜ୍ଞା ମାମୁଁ। ତ ଭଞ୍ଜା, ତମକେ କେନ୍ତା ଲାଗଲା ଆଜି ଭୋଜି? ଏକ ନମ୍ବର। ଆମେ ଯେତେ ବି ଆମର ଗୋଟେ କମିଟି ବାସନେ ଏନୁ, ଆମେ ଗୋଟେ ପୂଜା କରସୁଁ, ପୂଜା ଚାଲସି। ଯେତ୍କି ପିଲା ସବୁ ଏଇନୁ, ଆମକୁ ଖୁବ୍ ଖୁସି ଲାଗୁଛେ। ଆର୍ ଏମିତି ଏନ୍ଜୟ ବି ହେଇଛେ, ଆର୍ ନାଚି ବି ଧୁରପୁକଟା, ଖୁବ୍ ବି ଧୁରପୁକଟା। ତ ଲାଇକ୍ କର, ଫଲୋ କର, କମେଣ୍ଟ କର, ଦବାଅ ନା। ଓକେ। ବେଷ୍ଟ ମେମୋରି ଗୁଟେ ଇଟା ଆମର ଗୁଟେ ନୂଆ 2025ର ଯେନ୍ତା କି ଆସବା, 2024ର ଲାଷ୍ଟର ଇଟା ଗୁଟେ ବେଷ୍ଟ ମେମୋରି। ଆପଣମାନେ ସବୁ ଲୋକ୍ ୟାଦ ରଖବେ। ଭଞ୍ଜା ଚ୍ୟାନେଲ କେ ଯେନ୍ତା କରି ସବସ୍କ୍ରାଇବ୍ କରବେ ପ୍ଲିଜ୍। ଏଟା ମୋର ଗୁଟେ ରିକ୍ୱେଷ୍ଟ ହେଲା। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ ଆମର ଭାଇମାନେ ଖାନା ପିନା ଚାଲିଛେ। ତ ଆମର ଅଭି ଭାଇ ଖାଲି ଖଉଛନ୍ ନା, ଉଠବାର ନା ନେଇ ନା, ଦେଖି ପାରୁଥିବେ ଆମର ଅଭି ଭାଇ। ଚାର୍ ଦନା ମାଂସ ଖାଇଦେଲେ ନା ହେଲେ ଉଠବାର ନେଇ ନା। ଆମର ଅଜା ସେ ବାଟେ, ଆମର ଅଜା ଦେଖି ପାରୁଥିବେ ଗଦ୍ ତଲେ ପୁରା ଲଟକି କିନା ବସି ଦେଇଛନ୍ ନା। ତ ଦେଖୁନ୍, ଆର୍ ଆମର ଅମିତ ଭାଇ ପୁରା ଦେଖ, ଏବେ ଫୁଲ ଏନ୍ଜୟ କର୍ମା, ଫୁଲ ମସ୍ତି କର୍ମା, ଏବେ ଫୁଲ ନାଚମା ଯିମା। ତମକେ ସେ ଭିଡିଓ କ୍ଲିପ ମନ ଖାନା ପିନା ଟିକେ ଚାଲିଛେ। ତ ଦେଖମା ଚାଲ ନେକ୍ସଟ ଆଗକେ କାଣା କାଣା ହଉଛେ ଯେ। ତ ସେ ନାଚବାଟା ମୋର ଚାଲ, ମୋର ମାଂସ କେତେ ହେଇଛେ ଯେ ତମକେ ଦେଖେଇ ଦଉଛେ, ଚାଲ। ଫ୍ରେଣ୍ଡସ୍, ଦେଖି ପାରୁଥିବେ, ଦନା ନେ ହେଇକିନା ଭାତ ନେ ଅଗଲି ଯାଇଛେ, ଏନ୍ତା ମାଂସ ହେଇଯାଇଛେ। ତ ଆମର ଭାଇ ମାନେ ଖେଇ ଖେଇ କିନା ପୁରା ବୟସି ଗଲେ ନା। ତ ଦେଖନ୍, ଏ ଖଟା କେଁ କଲ ରେ? ଏ ଖଟା ଦେବ କି ନି ଗା? ତ ଫ୍ରେଣ୍ଡସ୍ ଦେଖନ୍, ଆର୍ ସିଆଡ଼େ ପୁରା ଫୁଲ ଏନ୍ଜୟ ଚାଲିଛେ ଆମର ଭାଇ ମାନେ। ତ ଆଗକେ ଆର୍ କାଣା କାଣା ହଉଛେ ଯେ ତମକେ ଫୁଲ ଅପଡେଟ୍ ଦମା, କିଏ କିଏ ଖୁରି ଗିନା ମାଜୁଛନ୍ ଯେ ସେ ବିଷୟରେ ବି କହେମା। ଆମେ ଖାନା ପିନା କରସୁଁ। ସେ ଏବେ ଖାନା ପିନା ଚାଲିକିନା ଏନ୍ଜୟ ଚାଲିଛେ। ତ ଦେଖି ପାରୁଥିବେ ଆମର ଭିଡିଓ। ତ ଦେଖନ୍, ପୁରା ଫୁଲ ମସ୍ତି ଚାଲିଛେ। ତ ଆମର ଫଟୋ ଫୁଟା ସୁଟ୍ ବି ଚାଲିଛେ। ନାଚୁଛନ୍। ତ ଫ୍ରେଣ୍ଡ, ଦେଖି ପାରୁଥିବେ ଆମର କାହ୍ନା ଭାଇ, ପୁରା ଫୁଲ ମସ୍ତି ଚାଲିଛେ। ଏ ବା। ଇ ଯେଡ଼େ ବଟା ଉଠେଇ ଦେଲା ଯେ ମୋର୍ ଫୋନ୍ ଫଟେଇ ଦେଇଥିଲା ନା ଭାଇ ମାନେ। କାଁ କରବା? ଫୁଲ ଏନ୍ଜୟ ଚାଲିଛେ, ଫୁଲ ମସ୍ତି ଚାଲିଛେ। ତ ସବୁ ଲୋକ୍ କାଁ କାଁ ବି ବେଶୀ ଯାଉଛନ୍। ଫ୍ରେଣ୍ଡସ୍, ଆମର୍ ରାଉନ୍ଦାପଡ଼ା ନେ ଦେଖି ପାରୁଥିବେ, ପୁରା ମୁହଁ କାନ୍ ଫ୍ରେଶ୍ ହେଇ ନାଇଁ ପାରବାର୍, ଯେତେ କାମ୍ ଯେ ନାଇଁ କହନା। ସବୁ ଲୋକ୍ କିଛି କାମ୍ କେ ନାଇଁ ନା, ଆମେ କାମ୍ କରୁଛୁଁ। ତ ଚାଲ, ବ୍ୟାକ୍ କ୍ୟାମେରାରେ ତମକେ ଦେଖେଇ ଦଉଛେଁ। ତ ସବୁ ଭାଇ ମନକେ ତ ପୁରା ଫୁଲ ନାଚୁଛନ୍, ଫୁଲ ଏନ୍ଜୟ କରୁଛନ୍। ତ ଆମେ ବି ଏବେ ଖାନା ପିନା ସରିଗଲା ନା, ତ ଏବେ ଘରକେ ବାହାରବାର୍ ଲାଗି ରେଡି ହେଇଗନୁ ନା। ତ ଖୁରି ଗିନା ସବୁ ଧୁଇ ସାରଲୁ ନା, ତ ନାଚୁଛନ୍। ତ ଚାଲ, ତମକେ ଦେଖେଇଦେମି। ତ ଚାଲ। ପୁରା ତ ଫ୍ରେଣ୍ଡସ୍, ଆମର ମାମୁର ଓପିନିଅନ ଟିକେ ଶୁନି ନେମା। ତ ଚାଲ, ସେ ମନ ଟିକେ ଓପିନିଅନ ଟିକେ କେନ୍ତା। 1 ତାରିଖ ନୂଆ ବର୍ଷ, 1 ତାରିଖ, ସବୁ ଲୋକ ଖୁସି ମନାଉଥିବେ, ଆମେ ବି ଖୁସି ମନାଉଛୁ। ଆମର ଯେତେ ଆମର ପୂଜା କମିଟି ଯେତେ ପିଲା ଅଛୁ, ଆମେ ବି ଆକ୍ଚୁଆଲି ଆମେ ଭୋଜି କରିଥିଲୁ। ଆମେ ଆକ୍ଚୁଆଲି ଆମର ପଡ଼ାର 60ଟା ପିଲା ଅଛୁ, ବାକି ପିଲାମାନେ ଏବେ ଛାଣି ହେଇଛନ୍, ଆର୍ ବାକି ଆମେ ସେ ଭିତରୁ ଆମେ 40ଟା ପିଲା ଅକା ଭୋଜି କରିଛୁ। ସେ ଭିତରୁ ଆମେ ଯେତେ ଆମର କଲେକ୍ସନରୁ ଆମର ଅଛନ୍ ବାକି 60ଟା ପିଲା, 60ଟା ପିଲା ଭିତରୁ ଆମେ ଆଗକେ ଆମେ ଯେନ୍ ଆମେ ଗଣେଶ ପୂଜା କରସୁଁ, ଆର୍ ସରସ୍ୱତୀ ପୂଜା କରସୁଁ, ଯେତେ ପ୍ରୋଗ୍ରାମ ଅଛେ ସବୁ ଠିକ୍ ଠାକ୍ କରସୁଁ ଆମର ପିଲା ଭିତରେ। ଆର୍ ଏବେ ଆଗକେ ଆମର ହଉଛେ ଆମର ସରସ୍ୱତୀ ପୂଜା, ସେ ପୂଜା ଭିତରେ ଆମେ ଗୋଟେ ବି ଆମର ମଝିରେ ଆମେ ଗୋଟେ ପ୍ରୋଗ୍ରାମ ବି ରଖୁ, ସେ ପ୍ରୋଗ୍ରାମ ପୁରାପୁରି ଏକ ନମ୍ବର ହେବା। ଆରୁ ଆମର ପିଲାମାନେ ସବୁ ସେ ପୂଜା ଭିତରେ, ପ୍ରୋଗ୍ରାମ ଭିତରେ ଆମର ପ୍ରୋଗ୍ରାମ ଆମର ଭିତରେ, ସେ ପ୍ରୋଗ୍ରାମ ଭିତରେ ଆମର ଏକ ନମ୍ବର ହେବା ଲାଗି ସବୁ ଯେତେ ପୁରାପୁରି ଜୋଶରେ ଅଛନ୍, ପୁରାପୁରି ଏକ ନମ୍ବର ହେବା। ଆରୁ ଆମର ଭଞ୍ଜାର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେ ପ୍ରୋଗ୍ରାମ ଟିକେ ସବସ୍କ୍ରାଇବ୍ ଆରୁ ଲାଇକ୍ ଟିକେ କରିଦେବେ, ସେଥିରୁ ମୋର ଧନ୍ୟବାଦ ଏତିକି ମୁଇଁ କହିବି। ଆର୍ ଆକ୍ଚୁଆଲି ମୋର ଆକ୍ଚୁଆଲି ଆର୍ ଗୋଟେ ଚ୍ୟାନେଲ୍ ଅଛେ, ଜେ ବି ଅଫିସିଆଲ୍ ବୋଲିବେ, ସେ ଅଫିସିଆଲ୍କେ ଟିକେ ସବସ୍କ୍ରାଇବ୍ ଟିକେ କରିଦେବେ ଆର୍ ଲାଇକ୍ ଟିକେ କରିଦେବେ। ସେଟା ମୋର ଚ୍ୟାନେଲ୍, ୟୁଟ୍ୟୁବ୍ ଚ୍ୟାନେଲ୍। ତ thank you so much. ତ ଫ୍ରେଣ୍ଡସ୍, ଏବେ ଆମର ଭଞ୍ଜା କାଣା କହେବି ବୋଲୁଛନ୍, ବେଶୀ ବେଲୁନ୍ ଇଟା କରୁଛନ୍, ତ କହନ୍ ଭଞ୍ଜା। ଜୟ ମା ଲଙ୍କେଶ୍ୱରୀ ସାଂସ୍କୃତିକ ଅନୁଷ୍ଠାନ, ଯେହେତୁ ଆମର ପିଲାମାନେ ସବୁ ଲୋକ ସମସ୍ତେ ଆସିଛୁ, ଆମର କମିଟି ବାଲେ, ୟୁଟ୍ୟୁବ୍ କମିଟି ବାଲେ, ତ ମୁଇଁ ଗୋଟେ ଇଣ୍ଟ୍ରୋଡ୍ୟୁସ୍ ଦେବାର୍ ଲାଗି ଚାହୁଁଛେ। ମୋର୍ ନାଁ ହେଲା ପ୍ରେମଲାଲ ମାଝୀ। ତ ସମସ୍ତେ ଆସିଛୁ, ବେଶୀ ଖୁସି ଲାଗଲା, ସମସ୍ତେ ମଜା କରୁଛୁ, ଗାନା ଫାନା ସବୁ ଲାଗିଛି, ନାଚିଛୁ। ଆଉ କାଣା କହିବି, ସମସ୍ତେ ଆସିଛୁ, ଭଲ୍ ଲାଗଲା। ଏମିତି ଏକା ଚାହୁଁଛେ ମୁଇଁ ସବୁ ବର୍ଷ ଏମିତି ହେବା। ତୁମକେ ଯେହେତୁ ଖୁସି ଲାଗଲା, ଧନ୍ୟବାଦ। ମୁଇଁ ଏତିକି କହିବାର୍ ଲାଗି ଚାହୁଁଛେ। ଦେଖିପାରୁଥିବେ, ପୁରା ଫୁଲ୍ ଏନ୍ଜୟ ଚାଲିଛେ। ତ ନୂଆ ବର୍ଷର ପୁରା ଫୁଲ୍ ମସ୍ତି ଚାଲିଛେ। ତ ଆମର ଯେତେ ସାଙ୍ଗ ପିଲାମାନେ, ଏଟା ଭାବି ନିଅ କି ଆମ ଯୁବ ସଂଗଠନ ଗୁଟେ କମିଟି କରିଛୁଁ, ଯେନ୍ କି ସରସ୍ୱତୀ ପୂଜା ଆରୁ ଗଣେଶ ପୂଜା, ଏଟା ଗୁଟେ ଆମର ସଂଗଠନ କରିଛୁଁ। ତ ଆମର ପିଲାମାନେ ଖାଲି ସବୁ ପୂଜା କରସୁଁ। ତ ସେଥିର୍ ଲାଗି ଏଟା ଆମର ଯେତେ କମିଟି ପିଲାମାନେ ସବୁ ଆଇଛୁଁ। ତ 35ଟା ଆମର ଭାଇମାନେ ଆଇଛନ୍। ତ ଦେଖିପାରୁଥିବେ କେତେ ମସ୍ତି ଚାଲିଛେ। ତ ଏବେ ଯିମା, ତ ଟାଇମ୍ ବି ହେଇଗଲା ନା, ଆମେ ଖାନା ପିନା ବି ସରିଗଲା, ଫୁଲ୍ ମସ୍ତି ବି କଲୁ। ତ ମୟୂରଭଞ୍ଜ ପ୍ଲିଜ୍ ଲାଇକ୍, ଫଲୋ ଆଣ୍ଡ ସେୟାର କରବେ। ଆମେ ଯେହେତୁ ବହୁତ କଷ୍ଟେ ଆମେ ଭିଡ଼ିଓ କରୁଛୁ, ତ please like and subscribe please. ହେତ୍କି କହିବାର୍ ଲାଗି ଚାହୁଁଛେ, ଆର୍ ମୁଇଁ କିଛି ନାଇଁ କହିବାର୍। ତ ଫ୍ରେଣ୍ଡସ୍, ମୟୂରଭଞ୍ଜାର ଓପିନିଅନ୍ ତ ଶୁନି ନେଲେ, ତ ଆଗେ ବଢ଼ମା। ଆର୍ ଆମର କ୍ୟାମେରା ତ ଉଲେଇ ଦେଇଛେ ନା, ତ ଫଟୋ ଫୁଟା ଟିକେ ମୋର୍ ଭାଇ ମାନକେ କାଢ଼ି କଢ଼ା ଦେମି। ନୂଆ ବର୍ଷର ଯେହେତୁ, ନୂଆ ବର୍ଷର ଫଟୋ ତ ଯାହାକେ ବି ଦରକାର ହେ। ତ ଆଗେ ବଢ଼ମା, ଆର୍ କାଣା କାଣା ହଉଛେ ଯେ ତମକେ ସବୁ କିଛି ବି ଦେଖାମା। ତ ଏନ୍ଜୟ କରି ନେଲେ ନା, ତ ଏବେ ଘରକେ ଯିମା। ତ ଆମର ବି ଟାଇମ୍ ହେଇଗଲା ନା, 5ଟା ହେଇଗଲା ନା। ଏବେ ଜଙ୍ଗଲୁ ବାହାରୁ ବାହାରୁ ଆମକେ ବି ଘଣ୍ଟେକ ଲାଗିଯିବା, ଯେ କି ଚାଲି ଚାଲି ବହୁତ ପିଲା ବି ଆଇଛନ୍, ଆରୁ ବେଶୀ ପିଲା ବି ବାଇକ୍ରେ ବି ଆଇଛନ୍। ତ ସମାନ ଆକାରରେ ସବୁ କିଛି ଆଇଛନ୍। ତ ସବୁ ଲୋକ୍ ଯିମା ଘରକେ। ତ ଫୁଲ୍ ମସ୍ତି ସରିଗଲା ନା ଏବେ। ତ ଚାଲ ଯିମା ଆଗକେ, ଆର୍ ତମକେ କାଣା କାଣା ହଉଛେ ଯେ ତମକେ ବି ଫୁଲ୍ ମସ୍ତି ଦେଖାମା। ତ ମୋର୍ ଭାଇ ମାନେ ଏବେ ନାଚୁଛନ୍, ତ ତମକେ ବ୍ୟାକ୍ କ୍ୟାମେରାରେ ଦେଖାଇ ଦଉଛେଁ, ଚାଲ। ଦେଖିପାରୁଥିବେ, ଭାଇ ମାନେ ପୁରା ଫୁଲ୍ ମସ୍ତି କରୁଛନ୍, ମୋର୍ ଭଞ୍ଜା ମାନେ ବି। ମୋର୍ ମୁକେଶ ଭାଇ ତ ପୁରା ନାଇଁ କହନା, ପୁରା ଗାମଛା ପିନ୍ଧିକିନା ନାଚି ଦଉଛନ୍, ଯେ କି ସେମାନେ ଗାଦି ନାଇଁ ଥି, ଫିର୍ ବି ଗାଦି ଦେଲେ ଆରୁ ବକ୍ସ ବଜେଇକିନା ନାଚୁଛନ୍। ପିଲାମାନେ ଏଇଟା ସବୁ କିଏ ସାଇକେଲରେ ଆଇଛନ୍, କିଏ ବାଇକ୍ରେ ଆଇଛନ୍। ତ ଏ ଭାଇମାନେ ବି ଫୁଲ୍ ମସ୍ତି କରୁଛନ୍। ତ ଆଗେ ବଢ଼ମା। ତ ଇଆଡ଼େ ମୋର୍ ଭାଇମାନେ ବି ବସିଛନ୍। ତ ଭାଇମାନେ, କେନ୍ତା ଲାଗଲା ଆମର୍ ଭୋଜିଟା? ତମେ ଟିକେ ଓପିନିଅନ୍ ଟିକେ ଦିଅ। ବାଦଲ ଦେଇର ଯୁବ ସଂଗଠନ କମିଟି ଗୁଟେ ଅଛେ, ଯେ କି ସରସ୍ୱତୀ ପୂଜା, ଗଣେଶ ପୂଜା ଏଇଟା ଆମେ କରସୁଁ। ତ ସେ ପିଲାମାନେ ଏଇଟା ସବୁ ଆଇଛୁଁ, ଭୋଜି ପୁରା ମସ୍ତ, ଫୁଲ୍ ମସ୍ତି କଲୁ। ଏବେ ଆମେ ଘରକେ ବାହାରି ଗଲୁ ନା। ତ ଦେଖିପାରୁଥିବେ, ଏଇଟା ସାଇକେଲ ମନ୍ଥି ବି ଆଇଛୁଁ, ଆର୍ ଅଧା ଭାଇମାନେ ବାଇକ୍ରେ ବି ଆଇଛନ୍। ତ ଏଇଟା ଆମର୍ ସାଇକେଲଟା ଅଛେ, ଯେ କି ଏଇଟା ଜଙ୍ଗଲଟାରେ ଅଛୁଁ। ଏବେ ବାହାରି ଯିମା ନା। ତ ଭଞ୍ଜା, କାଣା ହେଲା କହନ୍? କାଣା କହେବେ ବେଲେ କହନ୍। ହେନ୍ତା କାଣା ଭଞ୍ଜା, କେନ୍ତା ଲାଗଲା ଭୋଜି ବିଷୟରେ? ଭଲ୍ ଲାଗଲା। ଆରୁ ଆମର୍ ବାଦଲ ଦେଇ, ଆମର୍ ପଦ୍ମନ ମାମୁକେ ଫଲୋ କର, ଆର୍ ବାଦଲ ଦେଇର ଏତେ ସବୁ କିଛି ଦୁଃଖ ଯାହା ବି ପ୍ରୋଗ୍ରାମ ଦେଖବାକେ ଚାହୁଁଛ ବେଲେ ଆମ ପଦ୍ମନ ମାମୁକେ ଫଲୋ କରି କରି ରଖିଥିଅନ୍। ଆଗାମୀ ଆର୍ ହାପି ନ୍ୟୁ ଇୟର ସବକେ, ଅଲ୍ ଫର୍ you. ଏତ୍କି ନା ଆମ। ଫ୍ରେଣ୍ଡସ୍, ଦେଖିପାରୁଥିବେ, ଆମର୍ ଭାଇମାନେ ଏବେ ବାହାରି ଗଲେ ନା। ତ ଚାଲ ଆଗେ ବି ବଢ଼ମା, ଆମର୍ ବି ଟାଇମଟା ହେଇଗଲା ନା। ତ ମୋର୍ ଭଞ୍ଜା କାଣା କହେବାକେ ଚାହୁଁଛନ୍, ତ କ୍ୟାମେରା ଦେଖିକିନା କିଛି କହି ନାଇଁ ପାରବାର୍। ତ ମୁଇଁ କ୍ୟାମେରା ଟିକେ ଅଫ୍ କରିଦେସି, ମୋର୍ ଭଞ୍ଜା କାଣା କହେବେ ଯେ କହେବେ। ତ ଇ ଭାଇ ବେଶୀ ଥଣ୍ଡା ହେଇଗଲା, ମୋର୍ ଜ୍ୟାକେଟଟା ଲଗେଇ ଦେଇଛନ୍, ମୋକେ ଖୁନଖୁନିଆ କରେ। ଦେଖ, ମୋର୍ ପେସା ସବୁ ଖୁନଖୁନି ହେଇଛେ ମୁଇଁ। ତ ମୋର୍ ମୁକେଶ ଭାଇ, ତ ଇଟା ଆମର୍ ଅମିତ ଭାଇ ବି ଚାଲଲେ, ଭଞ୍ଜା ଚିହ୍ନିଥିଅ। ଆର୍ ଏ ନୂଆ ବର୍ଷ ଆମକେ ବହୁତ ଭଲ୍ ଲାଗଲା, ଆମେ ଏଇଥିନୁ ଯା ବଣଭୋଜି ଲାଗି। ହଁ। ତ ଭଞ୍ଜା ବି କାଣା କାଣା ଧରି ଦେଇଛନ୍। ଆର୍ ମୋର୍ ପୁତରା, ଯେ କି ମୋର୍ ପୁତରା ଇଟା ଦେଖି ପାରୁଥିବେ, ସଫା ସୁତରା କରବାର୍ ଲାଗି ଆମେ ରଫା ରଫି ଟଙ୍ଗିଆ ଟାଙ୍ଗି ଆନିଥିଲୁ, ଯେ କି ମାଂସ କାଟବାର୍ ଲାଗି। ତ ଦେଖନ୍, ଇଟା ଚାଲ ସବକେ ସାଙ୍ଗେ ନେଇକିନା ଯିମା। ତ ଅଭି ଭାଇ, ଆମର୍ ଭୋଜିଟା କେନ୍ତା ଲାଗଲା? ଏକ ନମ୍ବର। ଏକ ନମ୍ବର ଥିଲା ଆମର, ବହୁତ ଭଲ ଲାଗଲା। ଆମେ ଯେନ୍ତା କି ଆମର କମିଟି ପିଲା ସବୁ ଆସିଥିଲୁ, ଖୁବ୍ ବହୁତ ଭଲ ଲାଗଲା। ଆର୍ ତ କିଛି କହିବାକେ ନାଇଁ ଚାହେଁ ମୁଇଁ, ସବୁ ଆମର ସବୁ ଭଲ ଲାଗଲା। ଆର୍ କାଣା କହିବି ମୁଇଁ? ତ ଫ୍ରେଣ୍ଡସ୍, ଆମର୍ ଓପିନିଅନ୍ ମନ ତ ଶୁନି ନେଲେ ନା, ତ ଆଗେ ବଢ଼ମା ଚାଲ। ଆର୍ ଆମର୍ ସାଙ୍ଗ ପିଲାମାନେ ଯେତେ ଅଛୁଁ, ସବୁ ଗୁଟେ ଗ୍ରୁପ୍ ଫଟୋଟା ନେମା ରାସ୍ତାକେ ଯାଇକିନା, ଯେ କି ସେଆଡ଼େ ସିନ୍ ଗୁଟେ ବି ଅଛେ ଆମର୍ ନର୍ସରୀରଟା। ତ ତମକେ ଦେଖେଇଦେଲି ରାସ୍ତାର ସିନ୍ଟା କେନ୍ତା ଅଛେ ଯେ। ତ ମୁଇଁ କ୍ୟାମେରା ଧରି ଦେଇଛେଁ, ଆର୍ ଆମର୍ ଭାଇମାନେ ବି ଆସୁଛନ୍। ତ ଚାଲ ଯିମା, ମୁଇଁ ସାଇକେଲଟା ବି ଧରସି। ତ ସେ ଜାଗାକେ ଯାଇକିନା ତମକେ ଦେଖାମି ଆମେ ଫଟୋ ଉଠାଲା ବେଲେ। ତ ଆଗେ ବଢ଼ମା, ଚାଲ। ତ ଫ୍ରେଣ୍ଡସ୍, ଆମର୍ ଭୋଜି କରା ଜାଗାରୁ ଏବେ ଆମେ ବିଦାୟ ନେଇଗଲୁ। ତ ଏବେ ଘରକେ ଭାଗୁଛୁ ନା, ତ ଆମର୍ ଭୋଜି ଭୁଜା ବି ସରିଗଲା। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ, କିଏ ସାଇକେଲ ଆଣିଥିଲେ ତ କିଏ ଚାଲି ଚାଲିକିନା ଆସିଥିଲେ। ଫ୍ରେଣ୍ଡସ୍, ଏବେ ଆମ ଟିମ୍ର ଫଟୋ ଟିକେ ଉଠେଇ ଦଉଛେଁ। ତ ଦେଖି ପାରୁଥିବେ, ପୋଜ୍ ନେଇ ଗଲେ ନା ଆମର ଭାଇମାନେ। ତ ଚାଲ, ତମମାନକେ ଫଟୋ ଉଠେଇକିନା ଦେଖେଇ ଦଉଛେଁ। ତ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ। ତ ମୁଇଁ ଦେଖେଇ ନାଇଁ ପାରେ ଭାଇ, ମୁଇଁ ଗୁଟେ ଲୋକ୍ ଫଟୋ ଉଠାବି। ତ ଚାଲ। ତ ଫ୍ରେଣ୍ଡସ୍, ଆମର ଭାଇମାନେ ପୋଜ୍ ନେଇ ଗଲେ। ତ ଦେଖି ପାରୁଥିବେ କ୍ୟାମେରାର ଭିଉ। ଟିକେ ଫଟୋ ଉଠେଇ ଦେସି ଆର୍ ତମକେ ଦେଖେଇଦେମି, ସ୍କ୍ରିନରେ ଲଗେଇଦେମି। ଇମାନେ ପୋଜ୍ ତ ନେଇ ଗଲେ ନା। ଚାଲ, ଦେଖି ପାରୁଥିବେ ଆମ ଟିମ୍ର ମେମ୍ବର ମାନେ। ତ ଭାଇମାନେ, ଭୋଜି କେନ୍ତା ଲାଗଲା? ଭଲ୍ ଲାଗଲା। କେତେ ଏନ୍ଜୟ କଲ? ତ ଫ୍ରେଣ୍ଡସ୍, ଆମର୍ ଭୋଜି ଭୁଜା ତ ଏବେ ସରିଗଲା ନା, ତ ବର୍ତ୍ତମାନ ଏବେ ଆମେ ଘରକେ ଯିମା। ତ ଫଟୋ ଫୁଟା ବି ଉଠେଇ ଦେଲୁ ନା, ତ ଚାଲ ଘରକେ ଯିମା। ତ ବ୍ଲଗ୍ କେନ୍ତା ଲାଗଲା କମେଣ୍ଟ କରିକିନା ଜଣାବ, ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ତ ଏବେ ଘରକେ ଯିମା ନା, ଚାଲ। କେନ୍ତା ଲାଗଲା ଯେ ଛୋଟିଆଟା କମେଣ୍ଟ ବି କରିଦେବ, ଆର୍ କେନୁ କିଏ ଦେଖୁଛ ମୋର୍ ଲାଗି ସେଟା ଗୁଟେ କମେଣ୍ଟ କରିଦେବ। ଆମର୍ କଳାହାଣ୍ଡିରୁ କିଏ କିଏ ଦେଖୁଛ ଭାଇମାନେ, ତ ସବକୁ ମୋର୍ ଆଡ଼ୁ ବାଏ, ଆର୍ ଜୟ କଳାହାଣ୍ଡି।